ଆଜ୍ଞା ଜୁହାର, ଆପଣମାନେ ଦେଖୁଛନ୍ ଏଚ୍ କେ ଦେବେନ୍ଦ୍ର ୟୁଟ୍ୟୁବ୍ ଚ୍ୟାନେଲ୍। ଯେନ୍ ଆଜ୍ଞାମାନେ ନୂଆ ଦେଖୁଛନ୍, ଆମର ଚ୍ୟାନେଲ୍କେ ଟିକେ ଲାଇକ୍ କରିନୁନ୍, ସବସ୍କ୍ରାଇବ୍ କରିନୁନ୍, ଘଣ୍ଟି ବଟନ୍କେ ଟିକେ ଦବେଇ ନେଇଥିବେ, ଯେନ୍‌ଥି କି ଯେନ୍‌ଟା ପହଲା ଛାଡ଼ଲୁ କି ଆପଣମାନେ ପହଲା ଦେଖିପାରବେ। ତ ଆସୁନ୍, ଆଜ୍ ଆମେ ଅଛୁଁ ହାତୀସରରେ, ଯେନ୍ ଗାଁରେ ଗୁଟେ ଇତିହାସ ରଚଲା ଭଲିଆ ମା କରମସାନୀ ଦେବୀଙ୍କୁ ପୂଜା କରା ହଉଛେ। ଗୁଟେ ଦୁଃଖର କଥା ଏ ଯେ ଇହାଦେ ବି ସରକାରୀ ସହାୟତା ଆଉଛେ କି ନାଇଁ, ସେଟା ତ ଆମେ ଜାନି ନାଇଁ ପାରବାର୍। ବ୍ରିଟିଶ ଅମଲରେ ଇଂରେଜମାନେ ସହାୟତା କରୁଥିଲେ ଓ ସେ ଟାଇମ୍‌କେ ଇ ଗାଁରେ ପୂଜା ହଉଥିଲା, ମା କରମସାନୀଙ୍କର ପୂଜା। ଆଜ୍ ଆସ୍‌ଲୁ, ଆମେ ଦେଖଲୁ, ଗୁଟେ ଆଶ୍ଚର୍ଯ୍ୟର ମାହୋଲ ଥିଲା, ଯେନ୍ ମାହୋଲରେ କି ହଜାର ହଜାର ଦୀପ ଜଲୁଥିଲା, ହଜାର ହଜାର ମା ମାଉସୀମାନଙ୍କର, ଗୋଷ୍ଠୀମାନଙ୍କର ମା କରମସାନୀ ପାଖେ ତାକର ଅର୍ଦଲି କରୁଥିଲେ, ନିଜର ଦୁଃଖ ଜନଉଥିଲେ, ନିଜର ଦୁଃଖ ସୁଖ ସାଙ୍ଗେ ମାଙ୍କର ସାଙ୍ଗେ ସାମିଲ ହେବାର ଲାଗି ସେ ଗୁଟେ ଅନୁରୋଧ କରୁଥିଲେ। ତ ଆସୁନ୍, ବର୍ତ୍ତମାନ ଯେନ୍ ଦେଖିପାରୁଛନ୍ ଇହାଦେ ଇଟା ସବୁ କରମସାନୀ କମିଟିର ସଦସ୍ୟମାନେ। ତ ଆପଣ ଟିକେ କହୁନ୍, ଗାଁର ମାହୋଲ କେନ୍ତା ରହିଛି? ଗାଁର ମାହୋଲ କାଣା ଆଜ୍ଞା, ସମସ୍ତେ ପ୍ରତି ଘରେ ଉପାସ ରହିବେ ଏକାଦଶୀ ମାଙ୍କର ନାଁରେ। ଆଉ ସମସ୍ତେ ଆସିକରି ମଝା ଖୁଲି ଆମର ପୂଜାଟା ହେସି ମନ୍ଦିର ସାମ୍ନାରେ। ଆଉ ଆବାଲ ବୃଦ୍ଧ ବନିତା, କିଏ ବଡ଼ କି ସାନ, ସମସ୍ତେ ସମାନ। ଆଉ ସମସ୍ତେ ଉପାସ ରହିବେ। ଆଉ ସେମାନେ ଆମର ସନ୍ଧ୍ୟା ସମୟରେ ଆସିକି ମାକୁ ଆବାହନ କରି କରି ଆନସୁଁ। ସେ କରମସାନୀ ଡାଲ, ସେଟା ସେ ତାକୁ ମାର୍ ଉପରେ ସ୍ଥାପିତ କରାହେସି, ଝାକର ଆନସି। ଗାଁର ଭଦ୍ର ବ୍ୟକ୍ତିମାନେ ଯାଇକରି, ଯେନ୍‌ଟା ବି କମିଟି ଯାହା ଅଛି, ସମସ୍ତେ ଯାଇକରି ମାକୁ ଆନସୁଁ ଆଉ ପୂଜା କରାହେସି। ତ ସେ ପ୍ରସାଦ ପାଇଲେ ଯେ ବାକି ଲୋକ? ହଁ, ହଁ। ଇନୁ ଲାଗବା ପ୍ରସାଦ, ତାରପରେ ସେଟା ନେଇକରି ଯିବେ ଘରେ, ସେଟା ପାଏନ୍ ଛଡ଼େଇ କରି ସେଟା ଫେର୍ ପ୍ରସାଦ ପାଇବେ, ତାରପରେ ଯାହା ଯେ ଯେନ୍‌ଟା ଫଲ ଆହାର ଯାଣା କରିବେ। ଧନ୍ୟବାଦ। ମାଙ୍କର ପ୍ରତି ଆପଣଙ୍କର ବିଶ୍ୱାସ କେତେ ଅଛେ? ଆଉ ଇଂରେଜମାନେ ଯେନ୍ ଟାଇମ୍‌କେ ଆସୁଥିଲେ, ଇ ଗାଁନୁ ଇଂରେଜ ବି ଚାନ୍ଦା ଦେଇଛନ୍ ବ୍ରିଟିଶ ଅମଲରେ, ସେଥିର୍ କିଛି ଆପଣ ଜାନିଛନ୍ କେଁ? ହଁ। ସେଟା ଟିକେ ଆମର ଦର୍ଶକମାନଙ୍କୁ ଟିକେ ଶୁଣାଉ। ହଁ। ଇଟା ବହୁତ ବର୍ଷର ପହଲେ ଆମର ଇ ପୂଜାଟା ହଉଥିଲା। ଚକ୍ରଧର ଗଉଁତିଆର ଆଗନୁ ଆମର ଗାଁଟା ଚକ୍ରଧର ଗଉଁତିଆ କାଣା କରିଥିଲା, ସମସ୍ତଙ୍କୁ ଇ ପୂଜା ବାବଦରେ ନେଇକରି ବୁଝେଇଥିଲେ। ସେଟା କେତେ ସାଲ ହେଇପାରେ ସାର୍? ସେଟା ଖ୍ରୀଷ୍ଟପୂର୍ବ ହେବା। ଖ୍ରୀଷ୍ଟାବ୍ଦ ନାଇଁ ହୁଏ। ଖ୍ରୀଷ୍ଟପୂର୍ବ। ଧନ୍ୟବାଦ, ଧନ୍ୟବାଦ। ତାରପରେ ଖ୍ରୀଷ୍ଟାବ୍ଦ ହେଲା, ହେତ୍କି ବର୍ଷ ଏଇଟା ଆମର ପୂଜା ଚାଲିଛେ। ଯେ ମା କେନ୍ତା କରି ଆଏସନ୍, ଯେନ୍ କହୁଥିଲେ କଥାନି ବାବଦରେ ବି ନାଇଁ କହେବା, ନେଇ ଗଲେ ଏନ୍ତା ଆମର ଛାଇ ଉପରେ ଆଏସନ୍। ଆଜ୍ ପର୍ଯ୍ୟନ୍ତ ବି ଛାଇର ଉପରେ ଆଏସନ୍ ଆର୍ ତାର ବିସ୍ତାର କରସନ୍। ବିଜଲି ବେଗ୍ ଥିସି ଆଏସନ୍ ଆର୍ ବିସ୍ତାର କରସନ୍। ଗାଁ ମାନ ଲୁକକୁ, ଝିଅ ବୋହୂ ମାନକୁ ଏନ୍ତା ଛତା ଉଢ଼ାଲା ବାରି ଉଢ଼େଇ ଦିସନ୍। ସେଥିର୍ ଲାଗି ପୂଜା କରସନ୍ ଯେ ଯିଏ ଯେନ୍‌ଟା ମାନସିକ କରସି, ସେଟା ପୂରଣ କରସି। ଏତ୍କି ଶକ୍ତି ଅଛେ ଇ କରମସାନୀର ମା। ବୋଇଲେ ସେଥିର୍ ଲାଗି ଉଞ୍ଜା ଗାଁର ବି ଆମର ଗାଁକେ ସିର୍ଜିନା ଗାଁ ବୋଲି ଦେଖି ଆଏସନ୍ ଆଉ ସଭେ ପୂଜା କରସନ୍। ଆମର ହାତୀସର ବଲବାରଟା, ହାତୀ ବେଲେ ଗୁଟେ ପଥରଟେ ସଦ୍ୟ ଏନ୍ତା ଭଗବାନଙ୍କର ପରମାତ୍ମାଙ୍କର କୃପା ହେଲା, ବିଜଲି ହେଲା ଯେ ହାତୀ ପଥର ହେଇଗଲା। ହେନ ଗୁଟେ ସରଟେ ଅଛି। ଯେ ନାଇଁ ଜାନଲା ଲୋକ କହେସନ୍ କାଣା ମେଢ଼ି ସର, ନାଇଁ। କେତେ ସୁନ୍ଦର ଲାଗୁଛେ, ଯେ ଇ ଗାଁକେ ପହଞ୍ଚିବା, ସେ ହିଁ ଜାନବା କେତେ ସୁନ୍ଦର ଲାଗୁଛେ ହାତୀସର। କରମସାନୀ ଆମର ଏକାଦଶୀ, ବୁଧ ଉଜୁର ପଖର ଏକାଦଶୀ ଦିନେ ଆପଣମାନେ ବି ଗାଁକେ ଆସି ଦେଖୁନ୍, ଜାନି ପାରବେ ଗାଁର ମାହୋଲ କାଣା ଅଛେ। ଯେନ୍ ଟାଇମ୍‌କେ ପୂଜା କରି ସାରିନେସନ୍ ପୂଜାରୀ, ସେ ସାତ ଭଉଁର କିନ୍ଦ୍ରି ନେଇକରି କଥନ ସରି ଯାଏସି, ତେହେର କେନ୍ତା ଗୀତ୍ ମାନେ ଗାଏସନ୍, ଇ ଅଞ୍ଚଳର ତୁନ୍ ଶାଗ୍‌କେ ନେଇକରି କରମସାନୀକେ କେନ୍ତା ମାଗସନ୍, କେନ୍ତା ରାନ୍ଧମୁ ବୋଲସନ୍। ଆସୁନ୍, ସେ ଉପରେ ଗୀତ୍ ହେବା ଆଉ ମାଙ୍କର ମାନ୍ଦଲ ବି ବାଦ୍ୟ ହେବା। ତ ନିଜର ପରିଚୟ ଟିକେ ଟିକେ ପହଲା ଦଉନ୍। ମୋର୍ ନାଁ ସାନ ବେରିହା। ହଁ। ମୁଇଁ ହାତୀସର। ହଁ। ଆପଣଙ୍କର ନାଁ? ମୋର୍ ନାଁ ଅରୁଣ ସାହୁ, ମୁଇଁ ଅଁଲାପଟା। ଆପଣ ମନ୍ଦଲିଆ? ହଁ, ଠିକ୍ ଅଛେ, ଯାଇଦଉନ୍ ଟିକେ। ଜୁହାର ଗୋ ମା କରମସାନୀ, କାହାର ମାଖନ କାହାର ଜହ୍ନି। ଜୁହାର ମା ଗୋ କରମସାନୀ, କାହାର ମାଖନ।